ପାପକିଆ ଘାଟର ମହାଦେବ ମନ୍ଦିରରେ ବି ଏତ୍କି ଭିଡ଼ ଥିବେ ବୋଲି ମୁଇଁ କେବେ ଭାବି ବି ନାଇଁ ଥାଇ। ତ ଚରଦା ମନ୍ଦିରରୁ ଦର୍ଶନ ସାରିକିରି ଭାଇ ଆମେ ପଲେଇଲୁ ପାପକିଆ ଘାଟକେ। ଆଉ ଇନକେ ଆସଲା ପରେ ଭାଇ ଆମେ ଇ ଜାଗାରେ ନଡ଼ିଆ, ଧୂପକାଠି, ସିନ୍ଦୁର, ଭୋଗରାଗ ଯାହା ବି ସବୁ ଘେନି ଦେଲୁ। ତାପରେ ପଲେଇଲୁ ମନ୍ଦିର ପାଖକେ। ବାକି ଭାଇ ଇନେ ବହୁତ ଭିଡ଼ ଅଛେ, ଚରଦା ଅପେକ୍ଷା ଇନେ ପ୍ରବଳ ଭିଡ଼ ଅଛେ। ଆଉ ଭାଇ ଏଇଟା ଶ୍ରାବଣ ମାସର ଲାଷ୍ଟ ଦିନ ଆଉ ଏ ରାକ୍ଷୀ ପୂର୍ଣ୍ଣିମାଟା, ସେଥିଲାଗି ଅଲମୋଷ୍ଟ ସବୁ ମନ୍ଦିର ଭାଇ ଏନ୍ତା ତମେ ଭିଡ଼ ପାଇବ। ତାପରେ ମନ୍ଦିର ସାମ୍ନାକେ ଯେତେବେଳେ ଆମେ ପଲେଇ ଆସିଲୁ ଭାଇ, ଇ ଜାଗାରେ ବହୁତ ଲମ୍ବା ଲାଇନ ଥିଲା, ଆମେ ଟିକେ ହଡ଼ବଡ଼ରେ ଥିଲୁ, ତ ସେଥିଲାଗି ଇ ଜାଗାରେ ଗୋଟେ ଭାଇକେ ଆମର ଭୋଗରାଗ ଆମେ ଦେଇଦେଲୁ ଆଉ ସେ ମନ୍ଦିରରୁ ଆମେ ସେନୁ ବାହାରି ପଡଲୁ ମହାପ୍ରଭୁ ଦର୍ଶନ କରିକି। ତାପରେ ଆସିକି ଆମେ ମହାବୀରକୁ, ବଜରଙ୍ଗବାଲୀକୁ ଇ ଜାଗାରେ ଦର୍ଶନ କଲୁ। ତାପରେ ଭାଇ ଆମେ ପଲେଇ ଆଇଲୁ ପ୍ରଭୁ ଜଗନ୍ନାଥକୁ ଦର୍ଶନ କରବାର ଲାଗି କି ଆମକୁ ଲାଗଲା ଯେ ଇ ମନ୍ଦିର ଟିକେ ଖାଲି ଅଛେ ବୋଲି, ସିଡ଼ିରେ ବହୁତ ଖାଲି ଖାଲି ଲାଗୁଥିଲା। ଭିତରକେ ବି ଆସିକିରି ଇ ଜାଗାରେ ଆମେ ପ୍ରଭୁ ଜଗତର ନାଥ ଜଗନ୍ନାଥକେ ଭାଇ ଭଲସେ ପୁରା ଦର୍ଶନ କଲୁ, କାଏଁ ଲାଗି ମନ୍ଦିର ଇ ଜାଗାରେ ଭାଇ ପୁରା ଖାଲି ଥିଲା। ଟିକେ ଗଲା ପରେ ତାପରେ ଭାଇ ମନ୍ଦିରରେ ଏତ୍କି ମାତ୍ରାରେ ଭିଡ଼ ହେଲେ ଯେ ପୂଜାରୀ ଆଜ୍ଞା ପୁରା ଟେନସନ ହେଇଗଲେ। ଆଉ ଟେନସନ ହେଇକିରି ଆସିକି ରାସ୍ତାକେ ଦେଖ, ପୁରା ବକ୍ସ ଫକ୍ସ ଦେଇକି ରାସ୍ତାକେ ପୁରା ବନ୍ଦ କରିଦେଇଛନ୍। ହଡ଼ବଡ଼ରେ ଥିଲୁ ଏଥିର୍ ଲାଗି ଭାଇ, କାଏଁ ଥିଲେ ଆମର ବନି ଭୁକେ ଥିଲା, ଉପାସେ ଥିଲା, ସେଥିଲାଗି ରାକ୍ଷୀ ବାନ୍ଧମି ବୋଲିକିରି। ଆଉ କାର କାର ପାଖକୁ କେତେ କେତେ ପଇସା ଝଡ଼ଲା ଯେ ଭାଇ, ଭିଡ଼ିଓ ତଲେ କମେଣ୍ଟ ଜରୁର କରବ। ଆଉ ସେମାନେ ଭିଡ଼ିଓ ତଲେ କମେଣ୍ଟ କରବ ଯାର ବହେନ ମାନେ ତମନୁ ମାଡ଼ ଲାଗିକିରି ପଇସା ଲୁଟି ନେଲେ।